ଜଲଦି ଆନି ନବ। 2 ବଛର ହେଲା ନ ବୋ, ବଇଛେଁ। ଆବୋ ଏତି ନାଇଁ ଯାଉଁ, ସେ ଖୋ ମାଷ୍ଟର ବେଲ୍ କରସି। ଆଜ୍ ବଡ଼େ ଉପରୁ ଯିମି ବୋ, ସେ ଛୁଆମାନେ ଆଗଲୁ ନୁ ପଲେଇ ଆସନ୍, ଆଜ୍ ବେଲ୍ ନି କରେନ। ଆଜକା 10 ତ 10, 11 ବାଜଲେ ସ୍କୁଲ କେ ଯିମା। ହଁ, ଠିକ୍ କହୁଛୁ। ଛୁଆ, ସେ ଚାବିଟା କେଭେ ସୋର୍ ନାଇଁ ହବ, ଏନ୍ତାଟା ବୁଡ଼ସନ୍। ଯୋଉ ଆରେ ବାଟୁ ଯିମା ଆର୍ କାଁ କର୍ମା? ଇବା, ଇ ଛୁଆମାନେ ଆଗଲୁ ପଲେଇ ଯାଇସନ୍, କେନ୍ତା ନି ଆବାର୍ ଦେରେ। ହଉ, ଦେଖୁଁ କେତେବେଲେ ଆଇବେ ଯେ, ନାଇଲେ ମୋର୍ କେନ ବାଜିବା। ଏତ୍କି ଯେ ଖାଲି ଆବାର୍ ଯିବା, 2 ଟଙ୍କା ହଜମ ହେଇଯିବା। 10 ବାଜଲା ନ ଯାଉଁ। ଘଡ଼ି କିନି ଦେଇକିରି ପଛେ ହେଲେ ବି ନାଇଁ ଯାଉଁ। କେହିଁ ସୋର୍ ପାଇବୁ ଆମର୍ କଥା। ଆର୍ ଅଧା ଘଣ୍ଟା ଅଧେ ଦେଖସି। ନାଇଁ ହେଲେ ଘରକେ ଯିମି, ଆର୍ କାଁ କରମି? ମୁଇଁ ତୋର୍ କଥା ନା ମାନେ, ଯାଉଁ, ଯାଉଁ। ଘଣ୍ଟା ଗଲା କିନି ଦେଇକିରି ମୁଡ଼ି ହେଲାନ, ସେ ମାଷ୍ଟର ହେବା ନି ଚାଲ, ଗେଟ୍ ଖୁଲବା ନି। ଏ ଯୋଉ ସେଦିନ ଲେଖା ଡେଇଁଯିମା। ଏଲେ ନ ଭାଇ, ଯାଏସି, ଯାଏସି। ଏଲ ନ? ହଁ, ଏଲୁ ନ। ଆସ, ଆସ। ମାଷ୍ଟରକେ ଜୁହାର ନା କଲା ରେ? କାଁ ହେଲା ବୋ, ସାମାନ ଟିକେ ଦେନେ ପାରୁ। ଜୁହାର ବୋ ମାଷ୍ଟର। ହଁ, ତମର ସାମାନ ତମର ଘରେ ରଖିଥ। ପ୍ରାର୍ଥନା କରମୁ ନା ମାଷ୍ଟର? ହଁ, ବୋ, ଟିକେ ସାମାନ ଦେଇରି କହ, ତମର ବୋଧେ କିଛି ନୁହେଁ, ତୁମେ ନାଇଁ ଜାନ, ଥେଇ ଦିଅ, ଥେଇ ଦିଅ। ଏ ମାଷ୍ଟର, ପଳାବୁ ଚାଲ। ହଁ ବୋ, ତୁମେ ଆର୍ ମତେ ସାମାନ ନାଇଁ ଦିଅନ ବୋଇଲେ, ଚାଲ, ଚାଲ। ବସ, ବସ। ନାଇଁ, ମୁଇଁ ପ୍ରେଜେଣ୍ଟ ପକାମି। ଦେ, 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 ଟିକେ ଦେ। Response, call your roll number 1, ମୁକାଚୋର ମକାଲୁ ସାହୁ। ଅଛେଁ ବୋ ମାଷ୍ଟର। ଅଛୁ କାଁ? ତାପରେ ରୋଲ ନମ୍ବର 2, ବେଗନୁ ଚୋର, ବେଗନ। ରୋଲ ନମ୍ବର 3, ବୁଧବାରୁ। ଝୁରି ମାରି ଯେ ଭୟା। ହେଁ? ଝୁରି ମାରି। ପାଠ ପଢା ପଢି ନି ଆସେ କେଁ? ତାପରେ ରୋଲ ନମ୍ବର 5। ଏ ଚିଙ୍ଗରି ବେଟି ହେଇଛେ। ଇଟା କାଣା ହେବ? ଇଟା ଓଟ ପଟି। ଏ, ଏତେ ବଡ଼ ଛୁଟି ହେଇଗଲା।